ବାବୁ ଗୋ। ହଁ, ହଁ। ଇ ପିଲା କାଁ ହେଲା ଯେନ୍ତା ଗୁଲଗୁଲା ହଉଛନ୍ ଆଜିକା ବୋଲୁଛେ। ଯେ ବାବୁ ଗୋ। ହଁ। କାଏଁ ହେଲା ଯେ ଡାକଲ ନିଶା ରାତି, କାଏଁ ହେଲା ଯେ ଡାକଲ ନିଶା ରାତି, ମୋର ହାତୀ ଶିରପତି କହିଦେ ଗୋ। ଦୁଲୁ ଦୁଲୁ ଦୁଲକି ଯାଉଛ ଛାତି ମୋର ହାତୀ ଶିରପତି। ଛି। କାଁ ହଉଛ, ଇ ପିଲା କାଁ ଏଇଟା କରି ଯାଉଛ? ଛାତି ବୋଲେ ଦୁଲକୁଛେ। ଓଇ, ଛାତି ଦୁଲେ ଯଦି ଥୁକ୍ ଦଉଥିତେ ବୋଲେ ତ ସଭେ ଯାକ ଥୁକ୍ ଦେଇକିରି ବନ୍ଦ କରତେ। ବାବୁ ଗୋ। ହଁ, ହଁ। କାଏଁ ହେଲା ଯେ ଡାକଲ ନିଶା ରାତି, କାଏଁ ହେଲା ଯେ ଡାକଲ ନିଶା ରାତି, କାଏଁ ହେଲା ଯେ ଡାକଲ ନିଶା ରାତି, ମୋର ହାତୀ ଶିରପତି କହିଦେ ଗୋ। ଦୁଲୁ ଦୁଲୁ ଦୁଲକି ଯାଉଛ ଛାତି ମୋର ହାତୀ ଶିରପତି କହିଦେ ଗୋ। ଜଲଦି କରି କହ ଆଗୋ ନନ୍ଦ ପୁଅ, ଜଲଦି କରି କହ ଆଗୋ ନନ୍ଦ ପୁଅ। ମାମୁଁ ଗୋ, ଇଆଡ଼କେ ଦେଖବ ଭାଇ, ଆସ ତ। ଇ ପିଲାର ମୁହଁଟା ଦେଖ ତ କେନ୍ତା ଶୁଖି ଯାଇଛେ ଆଜି ଯେ। ଶୁଖବା ନାଇଁ। ଫେର୍ କାଁ ବୋଲିଥିଲେ ଜାନିଛ କାଁ? ଡେଲି ପଡୁଛେ। ସବୁଦିନ ଲାଗି ପୁରା ଛାଡ଼ିଦେଲି ଫର୍ଚା ଆଜି ବୋଲିଥିଲେ ଇ ପିଲା। ହେଥିଲାଗି କେନ୍ କେନ୍ ବିଷଭୁଷା ଖାଇ ଦେଇଥିଲେ ନା, ଆଜି ଶୁଖି ଯାଇଛେ ମୁହଁଟା ବୋଲୁଛେ। ହେନେ, ହେନେ, ହେଥିର୍ ଲାଗି। ଏଁ? ମୁଇଁ ଅଧା ବାଟ ଯାଇକରି ଫେରେଇ ଆନିଛେ ପିଲାକେ। ମା ଗୁନ୍ଦରା କୁପା ହେଇଛେ। ହେ ତୁମର ମୁହଁଟା ଯାଇଛେ ଶୁଖି ମୋର ହାତୀ ଶିରପତି କହିଦେ ଗୋ। କାଏଁ ହେଲା ଯେ ଡାକଲ ନିଶା ରାତି, କାଏଁ ହେଲା ଯେ ଡାକଲ ନିଶା ରାତି, ମୋର ହାତୀ ଶିରପତି କହିଦେ ଗୋ। ବାବୁ ଗୋ, ଇ ପିଲା ଗଲା ଆଜି ବଡ଼ା ବିପଦରେ ପଡ଼ି ଯାଇଥିଲେ, ରାତି 12 ବଜେ ମନିକେ ମେସେଜ କରିଥିଲେ ବୋଲି ହେଥି ଲାଗି ଏନ୍ତା ହଉଛନ୍ କାଁ ବୋଲୁଛେ। ଏନ୍ତା କେଁ? ହେ। ତାକୁ ବାନ୍ଧି ବସନ ସବକେ ମୋର ସୁନା ଗୋ। ଆଁ? କାଏଁଥି ଲାଗି ଏନ୍ତା ହେଥି ଲାଗି ପିଲା ଏନ୍ତା ଗୁଲଗୁଲା ହଉଛନ୍ କାଁ ଆଜି କାଁ ବୋଲୁଛେ। ହେଇଥିବା, ହେଇଥିବା। ତୁମେ ହୋଲି ପଟ ଯାହା ହେଲେ ତମକୁ ପୁରା ଅପରେସନ ଡାଇରେକ୍ଟ କରବି ହେଲା। ଆଗୋ ଦିଦି। ବାବୁ ଗୋ। ହେନ୍ତା ନାଇଁ ସେ ମୋର ସୁନା ଗୋ। କେନ୍ତା ହେଲା ଯେ? ମୁଇଁ ଯମୁନାକେ ଯାଇଥିନି। ହଁ। ମୋର ସୁନ୍ଦରୀ ଗୁଟାକେ ଦେଖିଦେନି। ଦେଖିଦେଲା ମାନେ ମୋର ମନଟେ ଯାଇକରି ହେନେ ରହିଛେ। ବାହେ ଗାଡ଼ି ଉପରେ ହେଟା ସୁନ୍ଦରୀ ଅଛେ କାଏଁ ଗୋ? ଆଗୋ ଦିଦି। କେନ୍ଟା ଦେଖିଛେ ଜାନିଛ? କେନ୍ଟାକେ ଦେଖିଛ ଗୋ ପିଲା? ଆଗୋ ହେ ଯମୁନାର କୂଲେ କଦମ୍ବ ତଲେ ଗୋ। ଆଗୋ ଦିଦି। ଯମୁନାରେ ଯେନ୍ ଗୁଟେ କଦମ ଗଛ ନାଇଁ ଥିଲା? ହଁ, ହଁ, ହଁ। ହେନେ ବସିଥିନି ମୁଇଁ। ହେ। ଆର୍ ସେ ବାଟ ଦେଇକରି ସୁନ୍ଦରୀ ମୋର ଚାଲି ଯାଉଥିଲା ଟର ଟର ଗୋ। ଭାଇ, ଚାଲି ଗଲା କେ ଗଲା, ତୁମେ ଦେଖି ଦଉଛ? ହେଟା କାର ଘର, ହେଟା କାର ଘରର ବୁଆସେନ ଗୋ, ହେ ଦୁତି କାର ଘରର ବୁଆସେନ? ହେଟା ଇମାନେ ଆମର ସାଙ୍ଗେ ଯାଉଥିଲେ ମିଶିକିରି। କେନ୍? ମଝାରେ କିରି ଏମାନେ ଯାଉଥିଲେ ଚାଲି ଚାଲି। ଇ ବୁଆସେନ? ନି ସେ ରେ। ମା ଗୋ, ମୋର ମୁଲକି। ଆଗୋ ଦିଦି, ଆଗୋ ତମେ ସାଙ୍ଗ ହେଇ କରି ହଏ ଗୋ ଧନ, ଯେନ୍ ଯମୁନାକେ ନେଇ ଯାଇଥିଲ ପାଏନ୍। ବାପ, ସବୁ ଦେଖୁଥିଲେ? ହେ ଧନ କାର ଘରର, ହେ ମୋର ସୁନ୍ଦରୀ କାର ଘରର ବୁଆସେନ ଗୋ, ହେ ଦୁତି କାର ଘରର ବୁଆସେନ? ଖୋ, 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 ହେଟା ତ ତୁମର ମା, ମୁଇଁ ଆର୍ ତୁମର ମାଉସୀ ଆମେ ତିନଟା ହେଇକିରି ଯାଉଥିନୁ ମଝା ମଝା। ଦିଲି, ହେଟା କାର ଘରର ବୁଆସେନ ଗୋ, ହେ ଦୁତି କାର ଘରର ବୁଆସେନ? ତମେ ସାଙ୍ଗ ହେଇ କରି ହଏ ଗୋ ଦୁତି ନେଇ ଯାଇଥିଲ ପାଏନ୍। ତମେ ସାଙ୍ଗ ହେଇ କରି ହଏ ଗୋ ଦୁତି ନେଇ ଯାଇଥିଲ ପାଏନ୍। ହେ ହେଟା କାର ଘର, ହେ ଧନ କାର ଘର, ହେ ସୁନ୍ଦରୀ କାର ଘରର ବୁଆସେନ ଗୋ, ହେ ଦୁତି କାର ଘରର ବୁଆସେନ? କେନ୍ତା ନା କହେମି କେଁ? କେନ୍ତା ହେଲା? ଆଗ ଲହ ବାଙ୍ଗରି ଥାଙ୍ଗରି ସେ ଠିକ୍ ଦୁଇ ପୁରୁଷେନ୍। ଆଗ ଲହ ବାଙ୍ଗରି ଥାଙ୍ଗରି ଗୋ ଠିକ୍ ଦୁଇ ପୁରୁଷେନ୍। ଆର୍ ଧାଙ୍ଗରି ମାନକର ଭିଲେ ଥିଲା ଗୋ ସେ ହେଇଥିଲା ମେନ୍। ସତେ କାଁ ଗୋ ପିଲା ଇଟା? ହଏ ଗୋ। ତୁମେ ବି ଦେଖିଛ? ଏ ବା, ଲହ ବାଙ୍ଗରିଟା, ପତ୍ରୀଟା। ତୁମେ ବି ଦେଖିଛ? ନାଇଁ ଦେଖବା? ଇ ପିଲା କେନ୍ତା ମିଛ କଥା କହୁଛନ୍ ଦେଖ ତ। ଏନ୍ତା ନେ ସେ ଗୋ ଦୁତି, ଏନ୍ତା ଲହ ବାଙ୍ଗରିଟା ବାଙ୍ଗର ବି ନାଇଁ କି ଡେଙ୍ଗ ବି ଅତି ନେ ନା ରେ ଦୁଲି। କାଏଁ ଲହକା ଚାଲି ଆଉଛେ ଏବେ? ଠିକ୍ ଦୁଇ ପରସେଣ୍ଟ ଆଗୋ ମୋର ଧନା। ହେନ୍ତା କାଏଁ? ଆଗ ଲହ ବାଙ୍ଗରି ଧାଙ୍ଗରି ଗୋ ଠିକ୍ ଦୁଇ ପରସେଣ୍ଟ। ଆଗ ଯେତେକ ଧାଙ୍ଗରି ଥିଲେ ଗୋ ଦୁତି ସେ ହେଇଥିଲା ମେନ୍। ଆଗ ଲହ ବାଙ୍ଗରି ଧାଙ୍ଗରି ଗୋ ଠିକ୍ ଦୁଇ ପରସେଣ୍ଟ। ଆର୍ ଯେତେକ ଧାଙ୍ଗରି ଯାଇଥିଲ ଗାଧି ସେ ହେଇଥିଲା ମେନ୍। ଆର୍ ମୁଡ଼େ ପିନ୍ଧିଥିଲା, ଆଗ ମୁଡ଼େ ମାରିଥିଲା ଗଜରା ମାଲେ, ଟିକଲି ମାଖିଥାଏ ଫେନ୍। ଏ ହେଟା କାର ଘର, ଏ ଧନ କାର ଘର, ଏ ରାନୀ କାର ଘର ବାସନ ଗୋ, ଏ ଦୁତି କାର ଘରର ବାସନ। ଆଗ ଦୁତି। ଆର୍ କେନ୍ତା କରିଛନ୍ ଜାନିଛ କେଁ? ଆର୍ କେନ୍ତା କରିଛନ୍? ହେଲେ ଗୁଡ଼େ ପିନ୍ଧିଥିଲା ପାଞ୍ଜଲ ସାରେ, ତାର ବେକେ ପିନ୍ଧିଥିଲା ଚେନ୍। ଆଗ ଗୁଡ଼େ ପିନ୍ଧିଥିଲା ପାଞ୍ଜଲ ସାରେ ଗୋ, ବେକେ ପିନ୍ଧିଥିଲା ଚେନ୍। ଆଗ ପିଲା, ଆମେ ତ ମାଇଝି ଟୁକେଲ। ହଁ। ଇ ମୋର୍ ଦଦା ଭାଇ ମାନକେ ବେଲା ପଚର ଦିଶୁଛେ କାଁ ମୋରଟା ଦେଖ ତ। ଆର୍ ତୁମେ କେନ୍ତା କି ନଜର କରୁଥିସ ଯେ ପାଉଁଜି ପିନ୍ଧିଥିଲା, ବେକେ ପିନ୍ଧିଥିଲା? ହେ ଯମୁନାରେ ଗାଏ ଚରଉଥିସି ସତ୍। ତୁମେ ପରଦୁଷ୍ଟିଆଟା କାଁଜେ ଗାଏ ଚରେଇଲା ବେଲେ ଗଲା ମାଇଝି ମାନକୁ ଦେଖୁଥିସ? ଏଡେ ପରକୁତିଆ ପରଦୁଷ୍ଟିଆ। ହେ ବାବରେ। ଖାଲି ମାଇଝି ମାନେ ଖାଲି ଦେଖସନ୍। ଆମେ ତ କାହାକେ ନଜର ନାଇଁ କରିସୁ, ଆମର ବାଟେ ଘାଟେ ଆମେ କଥା ହେଇ ହେଇ ଯମୁନାକେ ଯାଉଥିସୁ। ହେଲେ ତୁମେ କାଁ ହେଲା ଯେ ଦେଖୁଥିସ ଆମକେ? ପିଲାମାନେ ଦେଖସନ୍। ନାଇଁ, ତୁମେ କାହିଁ ଦେଖବ? ଗୁଟା ହେ ତାଲି ବାଜସି। ଆଗ ଦିଦି, ଆଗ ପିନ୍ଧିଥିଲା ପାଞ୍ଜଲ ସାରା, ବେକେ ପିନ୍ଧିଥିଲା ଚେନ୍। ଆର ମୁଡ଼େ ମାରିଥିଲା ଗଜରା ମାଲେ ଗୋ, ଟିକିଲି ମାଖିଥାଏ ଫେନ୍। ଏ ଧନ କାର ଘର, ଏ ରାନୀ କାର ଘର, ଏ ଧନ କାର ଘର ବାସନ ଗୋ, ଏ ଦିଦି କାର ଘର ବାସନ। ଆଗୋ ଦିଦି, ସେ ଧନକେ ଦେଖିଦେଲା ବେଲୁ ମୋର୍ ଦେହ ଆର୍ ଠିକ୍ ଲାଗୁଛେ କାଁ? କେନ୍ତା ଲାଗୁଛେ? ହେ ଆଜି ଦେଇଛେ ଧନକେ ଦେଖି। ଆରେ ପିଲା, କାହାକେ ଦେଖଲେ ଏଇଟା? ହେ ଆଜି ଦେଇଛେ ଧନକେ ଦେଖି ଗୋ ଦୁତି। ମିଛ କହୁଛ। ଏ ନି ହେବାରଟା କି ଗୋ ଦୁତି ମତେ ଆନୁଛେ ତାତି। ଆଗୋ ବାବୁ, ହଁ। ସେ 2 ତାରିଖ ଗଲେ କିରି ଦେଖବ, ଇନେ ନାଇଁ ଦେଖ। କିଏ କହେଲା? ଏ ତୁମେ ନୁରି ମଲେଇଲେ ପାଇବ। ଆଜି ଦେଇଛେ ଧନକେ ଦେଖି। ହେ ଆଜି ଦେଇଛେ ହେ ମୋର୍ ଧନକେ ଦେଖି ଗୋ ଦୁତି। ଆରେ ଗୁଲଗୁଲା। ନି ହେବାରଟା କି ଗୋ ଧନ ମୋରା ଦେହେ କାମଡ଼ି ଦେଖ ଆନୁଛେ ତାତି। ଆଗୋ ମାମୁ। ବା ଦେଖ ତ, ଦିହିଟା କେନ୍ତା କରୁଛେ। ତୁମର ଥର୍ମୋମିଟର ଟିକେ ଦିଅ ତ ପିଲା। ଇଟା ଚେକ୍ କରମି ପିଲାକେ କେତେ ଜୋର ଆନୁଛେ ଯେ। ହଏ। ଭଲସେ ଧରି ତ ଟିକେ ତ। ବା, ଏଟା କାଣା ପକେଇଛି ରେ? ଇଟା ଆମର ଥର୍ମୋମିଟର ପକେଇଛେ, କେତେ ତାତି ଆନୁଛେ ବୋଲି। ଚେକ୍ କର ହେବା ନା। ମାମୁ, ପିଲାର କାଣା ବଞ୍ଚବା ଦେଖ ତ, ଏତ୍କି ଜୋର ଆନୁଛେ ବୋଇଲେ। 47.5। ହେ। କିଛି ନାଇଁ ହେବାର ତା। ଇ ପିଲାର ଭାଇ ବଞ୍ଚବା କାଁ ଦେଖ ତ, ଏନ୍ତା କି ଜୋର ହେଲେ କି ନି? ହେ, 100 ତକ୍ ହେଲେ ବି, 100 ହେଲେ ବି ପିଲା କିଛି ନାଇଁ ହେସି। ହେଲେ 2 ତାରିଖ ଗଲେ ଯାଇ ଜୋର ଛଡ଼ାମି ବୋଲ ତ। ଇଏ କହେଲା। ଅମିତ ଆଜ୍ଞାକୁ ପଚର, 100 ଡିଗ୍ରୀ ହେଲେ ବି ମୋର ଠିକ୍ ରହେ। ହେ ଆଜ୍ଞା ଗୁରକେ କାଣା ପଚରଉଛ? ମୁଇଁ ତ ଛଡ଼େଇ ଦେମି ସେ ବରଗଡ଼କେ ଗଲେ। ହେ ଆଜି ଦେଇଛେ ଧନକେ ଦେଖି। ହେ! ବାବୁରେ, ଦିଲୀପ, ଟିକେ ପ୍ୟାଟର୍ନ ଚେଞ୍ଜ କର ମାରେ। ହେ ଆଜି ଦେଇଛେ ଧନକେ ଦେଖି ଗୋ ଦୁତି। ହେ ଆଜି ଦେଇଛେ, ଆଜି ଦେଇଛେ ଧନକେ ଦେଖି ଗୋ ଦୁତି। ନାଇଁ ହେବାରଟା କି ଗୋ ଦୁତି, ନାଇଁ ହେବାରଟା କି। ହେ ନାଇଁ ହେବାର ଟାକି ଗୋ ଧନୁ, ଆନବୁ ଯେ ଡାକି। ତେହେତିକା ଚାମଡ଼ି ଦେଖ ମୋର ଆନୁଛେ ତାତି। ଏ ଦୂତୀ ଗୋ ଦୂତୀ, ହଏ ଗୋ ଦୂତୀ, ଦେହେ ଟିକେ ଚାମଡ଼ି ଦେଖ ମୋର ଆନୁଛେ ତାତି। ଏ ଦୂତୀ ଗୋ ଦୂତୀ, ହଏ ଗୋ ଦୂତୀ, ଦେହେ ଟିକେ ଚାମଡ଼ି ଦେଖ ଆନୁଛେ ତାତି। ଆଗୋ ଦିଦି ଗୋ। ଆଗୋ ବସିଥିଲି କଦମ ତଲେ ଗୋ, ବସିଥିଲି ମୁଇଁ କଦମ ତଲେ। ଏ ବସିଥିଲି କଦମ ତଲେ, ତମେ ଗଲ ଗୋ ଯମୁନାର କୂଲେ। ଦୂତୀ ଗୋ। ଏ ବସିଥିଲି କଦମ ତଲେ ଗୋ, ତମେ ଗଲ ଧନ ଯମୁନାର କୂଲେ। ତମର ଭିଲେ ଥିଲା ଲହର ମଣିଟେ, ସପୁର ମୁହିଁ ଗୁଟେ, ମୋର ନଥ ପିନ୍ଧି ଗୁଟେ। ସତେ। କି ତମର ଭିଲେ ଥିଲା ଲହର ମଣିଟେ, ମୋର ସପୁର ମୁହିଁ ଗୁଟେ, ମୋର ନଥ ପିନ୍ଧି ଗୁଟେ। ଆଗୋ ଦୂତୀ, ଆଜି ଧନକେ ଦେଖି କାଣା କରିଛେ ଜାନଛ? ଯେତେବେଲେ ମୁଇଁ ଦେଖିଦେନି, ମୋର ନଜରଟା ପଡ଼ିଗଲା। ହଁ, ହଁ, ହଁ। ଆଜି ଚମକି ଦେଲି ହେ ମୋର ଧନକେ ଦେଖି। ହେ ଆଜି ଚମକି ଦେଲି ମୋର ଧନକେ ଦେଖି। ଦେହେ ଟିକେ ଚାମଡ଼ି ଦେଖ ତାତି। ଏ ଦେହେ ଟିକେ ଚାମଡ଼ି ଦେଖ ମୋର ଆନୁଛେ ତାତି। ଦୂତୀ ଗୋ, ଇ ଧାର ମୁହିଁ କଜଲି ଆଖି, ଏ ଚାଲୁଥିଲା ରେଡ଼ିକେ ଦେଖି, ଧନ ଚାଲୁଥିଲା ରେଡ଼ିକେ ଦେଖି। ହୋ, ଧାର ମୁହିଁ କଜଲି ଆଖି, ଏ ଚାଲୁଥିଲା ରେଡ଼ିକେ ଦେଖି ଗୋ, ଚାଲୁଥିଲା ରେଡ଼ିକେ ଦେଖି। ଧନ ମୋର 16 ବୟସୀ, ବରଷେ ବି ନାଇଁ ହୁଏ ବେଶୀ, ଦୂତୀ ବରଷେ ବି ନାଇଁ ହୁଏ ବେଶୀ। ଏ ଲାଜ କୁରି ଲହରୀ ଲତା, ସରା ବନର କାକେର କସି ଗୋ, ସରା ବନର କାକେର କସି। ତାର୍ ବିନେ ଧନ ରହି ନାଇଁ ପାରେନ, ରହି ନାଇଁ ପାରେନ, ରହି ନାଇଁ ପାରେନ। ତାର୍ ବିନେ ଧନ ରହି ନାଇଁ ପାରେନ, ରହି ନାଇଁ ପାରେନ, ବଞ୍ଚି ନାଇଁ ପାରେନ। ଧନକେ ରାତି ସାରା ମୁଇଁ ଗୋ ମରୁଛେଁ ଚେତି। ଆଜି ରାତି ସାରା ମତେ ଗୋ ହେଉଛେ ବାନ୍ତି। ଆଜି ରାତି ସାରା ମତେ ଗୋ ହେଉଛେ ବାନ୍ତି। ଆଗୋ ମାମୁ। ତୋର ମ୍ୟାନେଜରକେ ଡାକ ଗୋ। ବୋଲେ ଇ ପିଲାକେ କାଇଁ ବେମାରୀଟା ଧଇଲା? ଆହେ, ବରଗଣର ବେମାର ଲାଗିଛେ। ପିଲାକେ ବରଗଡ଼ଟା ଲାଗଲା ଆର୍ ଗୁଟେ ପିଲାକେ ଭବାନୀପାଟଣାଟା ଲାଗଲା। କାଏଁ ବେମାର ଧଇଲା ଇ ପିଲାମାନକୁ ଇଟା ବି ବୋଲୁଛେ। ଉତ୍ତର ଦକ୍ଷିଣ ଦୁହେଁ ଯାକ ଅଛି ନା? ଦିଦି ଗୋ। ଆଜ୍ଞା ଗଲା ତ ଛଡ଼େଇ ନାଇଁ ପାରନ। ଏ ଧନ କେ ରାତି ସାରା ମୁଇଁ ମରୁଛେ ତାତି, ଦେହେ ଟିକେ କାମୁଡ଼ି ଦେଖ, ଆନୁଛେ ତାତି। ଏ ଦୁତି ଗୋ ଦୁତି, ହେ ଗୋ ଦୁତି, ଦେହେ ଟିକେ କାମୁଡ଼ି ଦେଖ, ମୋରେ ଆନୁଛେ ତାତି। ଆଗୋ ଦିଦି, ସେ ମୋର 16 ବୟସୀ, ହଁ। ସେ ମୋର ଟିକଲି ମାଖି, ହଁ। ମୋର ଲିପଷ୍ଟିକ ମାଖି, ହଁ। ମୋର ନଥ ପିନ୍ଧି, ହଁ। ଏଡ଼କି ଟିକେ ଲହ ବାଙ୍ଗରିଟା। ହେଲା? ଏଡ଼କି ଟିକେ? 16 ବର୍ଷରୁ 17 ବର୍ଷ ବି ନାଇଁ ହଉଥିବା ନା ରେ? ହଁ, 35.5 ବର୍ଷ ହେବା ନା ସେ ମୋର ବୁଢ଼ୀକେ, ଆର୍ 16 ବର୍ଷ। ଆଜି ହେନ୍ତା ଧନକେ ମୁଇଁ ଦେଖି ଦେଇଛେ, ହଁ। ଆର୍ ମୋର ମନ ଭିତରେ ଖାଲି ଭଲଟେ ପାଇ ଯାଉଛେ ଗୋ ସୁନା। ଯେତେ ଚେଷ୍ଟା କନି, ହଁ। କଥା ହେବା ଲାଗି ଯେତେ ଚେଷ୍ଟା କନି ଯେ କଥା ଟିକେ ନାଇଁ ହେଇ ପାରନି। ନାଇଁ ହେଇ ପାରୁଛ। ହାଁ? ଇଟା କେନ୍ତା ବେମାରୀ ପିଲାକେ ଧଇଲା ଗା?